ତ ଗାଇସ୍, ରାତିରେ ଯେନ୍ ବର୍ଷା, ଯେନ୍ ଘଡ଼ଘଡ଼ି, ଯେନ୍ ବିଜଲି ଆଉ ଯେନ୍ ପବନ ହେଲା ନା, ତ ଯେନ୍ ରାନ୍ଧବାରଟା ଥିଲା ସବୁ ପୁରା ଭାଙ୍ଗିକିରି ପଡ଼ିଗଲା। ଲୁହା ତକ୍ ଭାଙ୍ଗି ଯାଇଛେ ଦେ, ପୁରା ମଝିରୁ ଭାଙ୍ଗିଗଲା ଟିଭିରୁ, ପୁରା ସବୁ ତେହସ୍ ନେହସ୍ ହେଇଗଲା ନା। ଫିର୍ ଅଲଗା ଠାନେ ରାନ୍ଧବେ। ଇନେ କାଣା ଇଟା ପୂଜା ମାନେ କରିଥିଲେ, I think, ରାନ୍ଧବାର ପୂର୍ବରୁ, କାଏଁ ଭଗବାନଟା ନା, ହେଥିର୍ ଲାଗି। ତ ଗାଇସ୍, ସବୁ ପୁରା ଭାଙ୍ଗିଗଲା, ସବୁ ପାଣି ହେଇଯା। ବହୁତ ବର୍ଷା ହେଲା ନା ଆଜି ରାତିରେ, ଯେତେ ବର୍ଷା ହେଲା ଯେ କହିଲେ ନି ସରେ ନା। ପୁରା ହୋଲ୍ ନାଇଟ୍ ପୁରା ବର୍ଷା ହେଇଛେ, ସେଥିର୍ ଲାଗି। ତ ଫିର୍ ଅଲଗା ଆଡ଼େ ବ୍ୟବସ୍ଥା କରା ହଉଛେ। ତ ଚାଲ ଦେଖଉଛେ। କାଦୋ ହେଇଯାଇଛେ ସବୁ ଖଲା, ଦେଖି ପାରୁଥିବେ, ପୁରା କାଦୋ କାଦୋ। ଇନେ ସେ ତାର୍ ଆର ରୁମ୍‌ରେ ସେ ଆଡ଼େ ରନ୍ଧା ବଢ଼ା ବ୍ୟବସ୍ଥା କରାହେବା। ମୋର୍ ଫେଭରେଟ୍ ବୁରୋ ଗଛ ଗାଇସ୍ ମାରି ଦଉଛନ୍, ମତେ ବାଧି ଯାଉଛେ। ଇନେ ଥେଇକିରି ମୁଇଁ ବୁରୋ ଖାଉଥିଲି ନା, ତ ସେଥିର୍ ଲାଗି। ତ ଏବେ ଇନେ ରନ୍ଧା ବଢ଼ା କରବେ, ସମସ୍ତେ ମିଶିକିରି କରୁଛନ୍ ଏବେ ଆରୁ। ଗଲା ବୋ ସବୁ ପୁରା ଏଇଟା। ତ ଏଇନା ଚାଲିଛେ କଟିଂ ଛାଟିଂ। ଏଟା ଗୁଟେ ପଟାଟା ସମସ୍ତେ ଆସଲେ, ଫଟାଫଟ ଦ୍ୱାରା କାଟିଦେଲେ ଯେତେ ମାନେ ଭେଜିଟେବଲ୍ସ ଥିଲା। ବେଶୀ ଆଇଟମ୍ ତ ନାଇଁ, ଏଇନା ଡାଲି, ଭାତ ଆଉ ତରକାରୀ ଏକା କରାହେବା। ତ ଗୁଟେ ପାରେ ଏକା ସମସ୍ତେ କାଟିଦେଲେ ନା ମିଶିକିରି ଫଟାଫଟ। ଫେର୍ ଆମର୍ ଘରକେ ଆସଲେ ମୋର୍ ଦାଦି ଗୁଟେ ସାଇଦନଗାଁର, ମାନେ କର୍ତ୍ତାର ତାଙ୍କର୍ ବଡ଼ ମା ଏଇଟା, ତ ମୋର୍ ମା ବି ସାଇଦନଗାଁର, ତ ସେ ଦାଦି ଆସିଥିଲେ ବୁଲି। ମୁଇଁ ଚାଲଲି ଭାଗବତ ଦେଖି, ଖାନା ପିନା ସବୁ କଲି। ଏବେ ଯିମି ଭାଗବତ ଟିକେ ଦେଖି ଆସମି। ଆଜି ତ ପାଣି ବହୁତ ଆନଲା ନା, ତ ସେଥିର୍ ଲାଗି ସବୁ ପୁରା ଭିଗି ଗଲା। ତ ସେନେ ବି ବହୁତ ସାରା ଅସୁବିଧା ହେଇଛେ। ତ ଚାଲ ଯିମା ଆଜି। ଫେର୍ ଆମକୁ ଦେଲେ ପ୍ରସାଦ, ତ ଆମେ ତାକୁ କଲୁ ଭକ୍ଷଣ, ବହୁତ ଟେଷ୍ଟି ବି ଲାଗଲା। ପ୍ରସାଦକୁ ଚୋବେଇ ଚୋବେଇ ଖାଇଲୁ। ହେ ମୋର୍ ପାଖେ ଯେନ୍ ଛୁଆ ଗୁଟେ ନାଇଁ ବସିଛେ କେଁ, ବିଚରିକେ ଦେଖି, ମୁଇଁ ଯଦି ଦେଖିଦେନି ବେଲେ ଏନ୍ତା ହିସାବେ କାନ୍ଦେ ନା, ମତେ ଦେଖିଦେଲେ I think ସେ ଡରି ଯାଏ ଆର୍ ବହୁତ କାନ୍ଦୁଥିଲା। ଶିବ ଶକ୍ତି ଦେଖି। ତ ଗାଇସ୍, ଏବେ ଶିବ ପାର୍ବତୀଙ୍କର ମ୍ୟାରେଜ୍ ହେବା, ମାନେ ବାହା ହେବା। ତ ସବୁ ସାମାନ ଯେନ୍ ରଖା ହେଇଥିସି, ଆଉ ଯେନ୍ତା ମ୍ୟାରେଜ୍ କଲେ ଯେନ୍ତା ନାଇଁ କରସନ୍ କି ସବୁ ରସମ୍ ସେନ୍ତା କରବେ। ଆଉ ଲାଷ୍ଟ ଦିନ କେନା ଯୌତୁକ ବି ଦେସନ୍, ସେଟା ବି ଦେବେ, ଲାଷ୍ଟ ଦିନ ସେଟା କରବେ। ତ ମୁଇଁ ସବୁ ଦେଖାମି। ତ ଆଜି ଏବେ ଏଇଟା ଚାଲିଛେ ଶିବ ବାହା। କର୍ତ୍ତାକେ ଯୌତୁକ ସାମଗ୍ରୀ ପ୍ରଦାନ କରିବେ। ଆପଣ ଚାହିଁଲେ ଦେଇପାରିବେ। ତ ଯେ ଘରେ କର୍ତ୍ତା ସେ ଘରେ ଦଉଛନ୍ ଏବେ ହଲ୍ଦି, ଫିର୍ ଭଗବାନକେ ଲଗା ହେବା ନା ହଲ୍ଦି, ତ ଇଟା ଦେଲେ ସେନେ। ଆଉ ଏବେ ଶିବ ପାର୍ବତୀଙ୍କର ପାଦରେ ମାନେ ହଲ୍ଦି ଦେବେ, ଯେନ୍ତା ଆମର୍ ବାହା କଲେ ଯେନ୍ତା ଗନ୍ଧସି ହଲ୍ଦି ଦେସନ୍, ତ ଏବେ ବି ସେମାନେ ହଲ୍ଦି ଦେବେ। ଫେର୍ କାଣା, ମ୍ୟାରେଜ୍‌ରେ ଯେନ୍ତା ହଲ୍ଦି ପରେ ଖେଲସନ୍, ସେନ୍ତା ସବକୁ ହଲ୍ଦି ଲଗାବେ, ତ ମତେ ବି ଲଗାଲେ, ମୁଇଁ ବି ମାଖନି, ଆଉ ସମସ୍ତେ ଲଗେଇଥିନୁ ଆଜି, ସମସ୍ତେକୁ ଲଗାଲେ ହଲ୍ଦି। ଦେଖି ଯିମା ରେ, ଆସ ଦେଖି ଯିମା ରେ, ଆସ ଦେଖି ଯିମା ରେ, ଶିବ ଶମ୍ଭୁ ଆଜି ତ ପୁରା ବେଶୀ ଲୋକ୍ ହେଇଛନ୍ କାଲି ଅପେକ୍ଷା। ଆଜି ପୁରା ବେଶୀ ଲୋକ୍ ଇନ। ଏତ୍କି ଆଉ ଖଲାରେ ବି ପୁରା ଅଛନ୍ ତାଲି। ଆଉ ଅଧା ତ ପୁରା ଖାଇବାର ବି ନାଇଁ ତାଲି। ଗାଇସ୍, ଦେଖି ପାରୁଥିବ, ପୁରା ବର୍ଷା ହେଇକିରି ବି ପୁରା ବହୁତ ଲୋକ୍ ହେଇଛନ୍ ଆଜି ଇନ ଏତେ ଆଉ ସେନ ସେତେ। ପଲା କହୁଛନ୍, ଆମେ ମାନେ ତ ଖାଇବାର ନାଇଁ ତାଲି, ମୁଁ ତ ପରେ ଖାଇମି। ସମସ୍ତେ ବସିକିରି ଖାଇଲେ ନା। ଆଉ ଏଇଟା କେଁ ପତର ଏଟାକୁ? ଶିଆଲ ପତର। ଶିଆଲ ପତରରେ ଖାଉଛନ୍ ସବୁ। ଆମେ ଲାଷ୍ଟକେ ଖାଉଛୁଁ, ସବୁ ଲୋକ୍ ଖାଇ ସାରିଲା ପରେ ଆମେ ଟିକେ ବସୁଛୁଁ, ଚାରି ଜଣ ଆରୁ ଏଇନେ ଏକା ଟିକେ ଖାଉଛୁଁ ତ।